ରାୟସନେ ବିଡି ନା ଲେଖା ଜାରି ରହିଥିବାର ବେଲକେ ଆନ୍ଧ୍ର ବିଡି ଲାଗି ହଜାର ହଜାର ଦଲାଲ ଲାଗିଗଲେନ। ବିନା ପାଠ ପଢ଼ି କରି ବିଡି ଯୋଗ୍ୟତା ହାସଲ କରବାର ବଡ଼ ବଡ଼ ସପନ ଦେଖାଉଛନ୍ତି ଦଲାଲ ମାନେ। ବହୁତ ବଡ଼ ବଡ଼ ମିଛ ପ୍ରତିଶ୍ରୁତି ଦେଇକିନା ନା ଲେଖା ଲାଗି ଛାତ୍ରଛାତ୍ରୀ ଆଉ ତାଙ୍କର ଅଭିଭାବକମାନଙ୍କୁ ରାଜି କରୁଛନ୍ ଦଲାଲ ମାନେ। ଥରେ ଯଦି କିଏ ଆଡମିସନ କରବା ଲାଗି ହଁ କହିଦେଲା, ତାର ଚାଲାକି କରି ସେମାନେ ତାର ଅରିଜିନାଲ ଡକୁମେଣ୍ଟ ଗୁଡାକ ହାତକେ ନେଇଯାଉଛନ୍। ସେଥିଲାଗି ପଛକେ ଫିରବାର କିମ୍ବା ନିଷ୍ପତ୍ତି ପରିବର୍ତ୍ତନ କରବାର ଛାତ୍ରଛାତ୍ରୀ ମାନଙ୍କର ପାଖେ ସୁଯୋଗ ନାଇଁ ରହିବାର। ଇଟା ଗୋଟେ ବଡ଼ କଥା ହେଲା କି ଦଲାଲ ମାନଙ୍କର କଥା ନେ ପଡ଼ିକରି ବହୁତ ଛାତ୍ରଛାତ୍ରୀ ମାନେ ଠକେଇର ଶିକାର ହେଉଛନ୍। ଆଡମିସନ ଟାଇମରେ ଦଲାଲ ମାନଙ୍କର ପ୍ରତିଶ୍ରୁତି ଆଉ ବାସ୍ତବ ସ୍ଥିତି ନେ ମେଲ ନାଇଁ ଖାଇବାର। ଲକ୍ଷେରୁ 1.5 ଲକ୍ଷ ଟଙ୍କା ବିଡି କରବାର ପ୍ରତିଶ୍ରୁତି ଦେଇ ଆଡମିସନ କରାଇବାର ପରେ ଗୋଟେ ପରେ ଗୋଟେ ବାହାନା କରି ଶିକ୍ଷାନୁଷ୍ଠାନ ଗୁଡ଼ିକର ପର୍ଯ୍ୟାୟକ୍ରମେ ଛାତ୍ରଛାତ୍ରୀମାନଙ୍କୁ ଠକୁଛନ୍। ଖାଲି ସେତ୍କି ନାଇଁ ଆଜ୍ଞା, କିଛି ଏନ୍ତା ବି ଦଲାଲ ଅଛନ୍, ଯେନ୍ମାନେ କି ଏନସିଟିଇ ଅନୁମୋଦନ ନ ଥିବାର କଲେଜ ନେ ବି ଛାତ୍ରଛାତ୍ରୀମାନଙ୍କୁ ନେଇକରି ନାଁ ଲେଖି ସେମାନଙ୍କୁ ଠକୁଛନ୍। ଆନ୍ଧ୍ର ବିଡି ଲାଗି ଆଚାର୍ଯ୍ୟ ନାଗାର୍ଜୁନ ବିଶ୍ୱବିଦ୍ୟାଳୟ ଆଉ ଆନ୍ଧ୍ର କେଶରୀ ବିଶ୍ୱବିଦ୍ୟାଳୟ ଇ ଦୁଇଟା ପରିଚିତ ଆଏ। ଆଉ ଇ ଦୁଇଟାନେ ନାଁ ଲେଖାବାର ଲାଗି ରାୟସନେ ବହୁତ ଦଲାଲ ଲାଗିଗଲେନ। ନାଗାର୍ଜୁନ ବିଶ୍ୱବିଦ୍ୟାଳୟରେ ପଢୁଥିବା ଜଣେ ଛାତ୍ର କହିଛନ୍ କି ନାଁ ଲେଖା ଟାଇମରେ 1,20,000 ଟଙ୍କା ଦେବାର୍କେ ପଡ଼ବା ବୋଲି କହିଥିଲା ଆନ୍ଧ୍ର ବିଡି। କିନ୍ତୁ ନାଁ ଲେଖା ସରିଲା ପରେ ପରେ ପାଖାପାଖି 1 ଲକ୍ଷ ଟଙ୍କା ଖର୍ଚ୍ଚ ହେଲାନ ତାଙ୍କର। ସେନ୍ତା ଆନ୍ଧ୍ର ବିଡି ନେ କ୍ଲାସ ନେ ଗଲେ ବି ପରୀକ୍ଷା ଦେଲେ ଉପସ୍ଥାପନା ଲାଗି 15,000 ଟଙ୍କା ଦେବାର୍କେ ପଡୁଛି। ସେନ୍ତା ଚାରିଟା ସେମିଷ୍ଟାର ଲାଗି କଲେଜ କେ ଯିବାର୍କେ ପ୍ରାୟ 20,000 ଟଙ୍କା ଲେଖା ଦେବାର୍କେ ପଡୁଛି। ଆଉ ସେମାନେ ରହିବାର ଖାଇବାର ବ୍ୟବସ୍ଥା ନିଜେ କରିଥିସନ୍। ଆଉ ଏନସିଟିଇ ଅନୁମୋଦନ ନ ଥିବାର କଲେଜ ନେ ଛାତ୍ରଛାତ୍ରୀ ମାନେ ଆଡମିସନ ପରେ ବହୁତ ଅସୁବିଧାର ସମ୍ମୁଖୀନ ହେଉଛନ୍।